ଚୁଲା ବାବା ବି ହେଦିଛନ୍ ଯେ। ସେ ମେନ୍ ମେନ୍ ବାବା ଯୁଡ଼େକେ ଛାଡ଼ି ଦେଇଛ ତମେ ଆଉ। ଏଇ, ଫଟୋ ଉଠା ହଉଛେ, ତମେ ବୁଲି ଲାଗବ ନା। ଏ ଚାହା, ଇଦି, ଇଦି ଆସ, ମଝି ଦି ଆସ, ତମେ ଦୁଇଟା। ଆଗଡ଼ି, ଆଗଡ଼ି। ସବୁବେଳେ ଠକୁଛ। ଇଦି ଆସ, ଇଦି ଆସ। ପୁରା ଆମେ ଆଗରେ ଅଛୁ। ଭାରତ ମାତା କି ଜୟ। बोलो भारत माता की जय। बोलो भारत माता की जय। बोलो भारत माता की जय। ଧର୍ମାନ୍ତରୀକରଣ ବନ୍ଦ ହଉ। ବନ୍ଦ ହଉ, ବନ୍ଦ ହଉ। ଧର୍ମାନ୍ତରୀକରଣ ବନ୍ଦ ହଉ। ବନ୍ଦ ହଉ, ବନ୍ଦ ହଉ। ଧର୍ମାନ୍ତରୀକରଣ ବନ୍ଦ ହଉ। ବନ୍ଦ ହଉ, ବନ୍ଦ ହଉ। ହାଲେଲୁୟା ବନ୍ଦ ହଉ। ବନ୍ଦ ହଉ, ବନ୍ଦ ହଉ। ହାଲେଲୁୟା ବନ୍ଦ ହଉ। ବନ୍ଦ ହଉ, ବନ୍ଦ ହଉ। ଭାରତ ମାତା କି ଜୟ। ଭାରତ ମାତା କି ଜୟ। ଜୟ ଶ୍ରୀରାମ। ଜୟ ଶ୍ରୀରାମ। ଜୟ ଶ୍ରୀରାମ। ଜୟ ଶ୍ରୀରାମ। ତ ଆମେ ଇତାର ଉପରୁ ଇଟା ଆଗରୁ ଆମେ ସବ୍ କଲେକ୍ଟରକେ ବି ଜଣେଇଥିଲୁ, ରିଟେନ୍ ଦେଇଥିଲୁ, ଆଉ ମଝିରେ ବି ଆସିକିରି ଭେଟ୍ ହେଇଥିଲୁ। ତାର ସତ୍ତ୍ୱେ କିଛି ଷ୍ଟେପ୍ ନେଇନି। ଆଉ ଆମେ ଗତକାଲି ଯାଇଥିଲୁ କବରିବାହାଲ। କବରିବାହାଲେ ବି ଆଜି ସରପଞ୍ଚ ଆଜ୍ଞା ଅଛନ୍, ତାଙ୍କର ଜାଣ ସେ ଜାଣିଛନ୍ ସେ, ଆଉ ସେ ବି ଲେଖିକିରି ଦେଇଛନ୍। ସେନେ ଗୋଟେ ବି ସେଣ୍ଟର ଚାଲିଛେ। ତାଙ୍କୁ ଯେତେବେଲେ ମନା କଲୁ, ସେମାନେ ଧମକ ଚମକ ଦଉଛନ୍, ଆଉ ଥାନାବାଲାକେ ଧରିକିରି ଆମର ସରପଞ୍ଚକେ ଧମକଉଛନ୍ ସେନେ। ତ ଆମେ ଇତାର ଉପରୁ ଇଟା ଆଗରୁ ଆମେ ସବ୍ କଲେକ୍ଟରକେ ବି ଜଣେଇଥିଲୁ, ରିଟେନ୍ ଦେଇଥିଲୁ, ଆଉ ମଝିରେ ବି ଆସିକିରି ଭେଟ୍ ହେଇଥିଲୁ। ତାର ସତ୍ତ୍ୱେ କିଛି ଷ୍ଟେପ୍ ନେଇନି। ଆଉ ଆମେ ଗତକାଲି ଯାଇଥିଲୁ କବରିବାହାଲ। କବରିବାହାଲେ ବି ଆଜି ସରପଞ୍ଚ ଆଜ୍ଞା ଅଛନ୍, ତାଙ୍କର ଜାଣ ସେ ଜାଣିଛନ୍ ସେ, ଆଉ ସେ ବି ଲେଖିକିରି ଦେଇଛନ୍। ସେନେ ଗୋଟେ ବି ସେଣ୍ଟର ଚାଲିଛେ। ତାଙ୍କୁ ଯେତେବେଲେ ମନା କଲୁ, ସେମାନେ ଧମକ ଚମକ ଦଉଛନ୍, ଆଉ ଥାନାବାଲାକେ ଧରିକିରି ଆମର ସରପଞ୍ଚକେ ଧମକଉଛନ୍ ସେନେ। ମୋର୍ ନାଁ ଶ୍ରୀ ରାମଚରଣ ରାୟ। ମୁଇଁ ମାନବାଧିକାର ରକ୍ଷକର ବ୍ଲକ ସେକ୍ରେଟାରୀ ଅଛେଁ। ତ ଆଜି କାଁ କରି ଆସିଥିଲେ ସବ୍ କଲେକ୍ଟର ଅଫିସ? ଆଜି ଆସିଥିଲୁ ଏଥିଲାଗି ଯେ ଆମେ ଗତ 23/9/2024ରେ ସବ୍ କଲେକ୍ଟର ମହାଶୟଙ୍କୁ ଡିଷ୍ଟ୍ରିକ୍ଟ କଲେକ୍ଟର ଉଦ୍ଦେଶ୍ୟରେ ଆମେ ଗୋଟେ ଦେଇଥିଲୁ ମେମୋରାଣ୍ଡମ୍, ଯେନ୍ତି ଆମର୍ ଅଞ୍ଚଳରେ ବିଭିନ୍ନ ଜାଗାରେ ସରକାରୀ ଜାଗାକେ ଏନକ୍ରୋଚ୍ କରିକିରି ସେ ଜାଗାରେ ଇଲିଗାଲ କନଷ୍ଟ୍ରକ୍ସନ୍ କରିକିରି ଧର୍ମ ପରିବର୍ତ୍ତନ କାର୍ଯ୍ୟକ୍ରମ ଚାଲିଛେ। ଲୋକମାନଙ୍କୁ ଫ୍ରଡ୍ କରିକିରି ଆମେ ଭଲ୍ କରିଦଉଛୁଁ, ଟ୍ରିଟମେଣ୍ଟ କରିଦଉଛୁଁ କହିକିରି ବିଭିନ୍ନ ଇଲିଗାଲ କାମ ଚାଲିଛେ। ତ ତାର୍ ଉପରେ ପଦକ୍ଷେପ ନେବା ଲାଗି ଆମେ ଅନୁରୋଧ କରିଥିଲୁ, କିନ୍ତୁ ସେମାନେ ଆଜି ପର୍ଯ୍ୟନ୍ତ କୌଣସି ପଦକ୍ଷେପ ନେଇନି। ଇ ଭିତରେ ଗତକାଲି ଆମେ ଶୁଣବାର୍ ଲାଗି ପାଇଥିଲୁ ଯେ ଆମର୍ କବରିବାହାଲନେ ଗୁଟେ ଇଲିଗାଲି ସେନେ ବି ହାଲେଲୁୟା ସେଣ୍ଟର ଚାଲିଛେ ଆଉ କନଭର୍ସନ୍ ଚାଲିଛେ। ତ ଆମେ ସେନ୍କେ ଯାଇଥିଲୁ, ସେମାନଙ୍କୁ ଆମେ ମନା ଅନୁରୋଧ କରିଥିଲୁ, ଏସବୁ କାର୍ଯ୍ୟକ୍ରମ ନି କର, ଯଦି ତୁମର କିଛି କରବାର୍ ଅଛେ ତ ତୁମେ ଯାଇକରି ଚର୍ଚ୍ଚରେ କର। ତ ସେମାନେ ଆମକୁ କିଛି ନି କହି ଆଉ ସରପଞ୍ଚ ନାଁରେ ସେମାନେ ବହୁଲପାଲି ଥାନାରେ ଆମକୁ ଧମକଉଛନ୍ ବୋଲିକରି ମିଥ୍ୟାରେ ଯାଇକରି ତାଙ୍କୁ କହିଛନ୍ ବିନା ଏଭିଡେନ୍ସରେ, ଯାହାଦ୍ୱାରା ସେ ଆମର୍ ବହୁଲପାଲି ଥାନା ବି ତାଙ୍କୁ ଡାକିଥିବାର ସୂଚନା ଆମେ ପାଇଛୁଁ। ତ ଆମେ ସେଥିଲାଗି ଆସିଥିଲୁ ଜଣାବାର୍ ଲାଗି ଉପଜିଲ୍ଲାପାଳକେ ଯେ ଏସବୁ ଯେନ୍ ଆମର୍ ଭିତରେ ଚାଲିଛେ ଇଲିଗାଲ କାମ, ଏଟାକେ ଅତି ଶୀଘ୍ର ବନ୍ଦ କରାଯାଉ ଆଉ ଇଲିଗାଲ କନଷ୍ଟ୍ରକ୍ସନ୍କେ ଇମିଡିଏଟ୍ ଭଙ୍ଗାଯାଉ। ନା ଭଗେନ୍ଦ୍ର କିଷାନ, ମୁଇଁ କବରିବାହାଲ ଗ୍ରାମ ପଞ୍ଚାୟତ ସରପଞ୍ଚ। ସାର୍, ଆଜି ସବ୍ କଲେକ୍ଟର ଅଫିସକେ ଆସିଥିଲେ ଗୋଟେ ଦାବିପତ୍ର ନେଇକିରା, କାଣା ଅଭିଯୋଗ ଅଛି, କାଣା ହେଲା? ଅନେକ ଦିନ ହେଲା ମୋର୍ ପଞ୍ଚାୟତରେ ଦେଖିଲି ଯେ ଗୋଟେ ହାଲେଲୁୟା ବୋଲିକିରି ଗୋଟେ ସେଣ୍ଟର ଖୋଲିଛନ୍, ଯେନ୍ଟାକି ଲୋକମାନେ ସେନେ ରୋଗୀ ଲୋକକେ ଡକା ହଉଛେ, ଆଉ ମିଥ୍ୟାଥି ସେମାନକେ ଛଡ଼େଇ ଦେମୁ କହିକିରି, ରୋଗଟା ଛଡ଼େଇ ଦେମୁ କହିକିରି, ତାକୁ ଅନେକ ପ୍ରଲୋଭନ ଦେଖେଇକିରି ହିନ୍ଦୁ ଧର୍ମ, ସେମାନେ ହିନ୍ଦୁ ଧର୍ମର, କିନ୍ତୁ ତାକେ ଖ୍ରୀଷ୍ଟିଆନ ଧର୍ମ କରାହଉଛେ। ମୁଇଁ ଇ କଥାଟା ଶୁଣଲି, ଜାଣଲି, ଆଉ ମୁଇଁ ମହୁଲପାଲି ଥାନା ନେକେ ପ୍ରଥମେ ସେଟାକେ ବନ୍ଦ କରବାର୍ ଲାଗି ଆମେ କିଛି ଯୁବକ ତାକୁ ଯାଇକିରି ସୁନ୍ଦର ସେ ବୁଝାଲୁ ଯେ ତମେ ଇ ସବୁ ନାଇଁ କର ବୋଲିକିରି। ତାକେ ବୁଝେଇକିରି ଆସ୍ଲୁ ବୋଲେ ସେମାନେ କାଁ କଲେ, ଥାନାକେ ପଲେଇ ଗଲେ। ଥାନା ନେକେ ଯେନ୍ ପଲେଇ ଗଲେ, ସେନ୍କେ ବି ମୁଇଁ ଯାଇଥିଲି। ଇଟା ହେଇଗଲା 2 ମାସ୍ର ଅଗାଡ଼ି କଥା କହୁଛେ। ସେନ୍କେ ଯାଇଥିଲି, ସେନେ ବି କୁହାଗଲା, ଥାନାବାଲା ସେ ଡିସିଜନ୍ ନିଆଗଲା ଯେ ଯଦି ତମେ କରୁଛ ବୋଲେ ତମର୍ ଘର୍ ଭିତରେ କର, ଆଉ ତମେ ଯାଏଁତାଏଁ ନାଇଁ କର। ସେତେ ସମୟ କହେଲେ ସେ ଆଜ୍ଞା ହଁ କହେଲେ, ପଲେଇ ଆସ୍ଲେ। ଆଉ ବର୍ତ୍ତମାନ ସେମାନେ କହୁଛେ ଘରଟେ ତିଆର୍ କରି ପକାଲେ, ସେନେ ବିରାଟ ଘରଟେ ତିଆର୍ କରି ପକେଇଛନ୍। ଆଉ ସେନେ ଅନେକ ଲୋକକେ ନେଇକିରି ସେମାନେ ମାନେ ଫେର୍ ଘାଏ ସେନେ ସେ ହାଲେଲୁୟା କରୁଛନ୍। ତ ଇଟା କିଛି ଦିନ ଗଲା ପରେ ଆମର୍ କୁଚିଣ୍ଡାର ହିନ୍ଦୁ ପରିଷଦ ଭାଇମାନେ ସେମାନେ ଯାଇଥିଲେ, ମୁଇଁ ବି ତାକର୍ ସଙ୍ଗେ ଯାଇଥିଲି। ତାଙ୍କୁ ଚର୍ଚ୍ଚ ନେ କରବାର୍ ଲାଗି କୁହାଗଲା, ଆଉ ଚର୍ଚ୍ଚ ନେ କର, ସୁନ୍ଦର ହେବା, ତମେ ଏସବୁ ନାଇଁ କର କହିକିରି ଆସ୍ଲୁ। କିନ୍ତୁ ଆଜ୍ଞା, ଇ ସମୟନେ ମୋର୍ ନାତି ସେମାନେ କାଁ କରିଛନ୍, ଯାଇକିରି ଥାନାନେ କେସ୍ କରିଛନ୍। ଯେନ୍ଟା ଓଆଇସି ଆଜ୍ଞା କାଲ୍ ରାତିନୁ ମତେ ଫୋନ୍ କରିଛନ୍ ଆଉ ଡାକୁଛନ୍ ଥାନାନିକେ। ମୁଇଁ ଏଖେନ୍ ତ ନିହା ଯାଏ, ତାକୁ ସମୟ ଦେଇଛେ ମୁଇଁ 12 ବଜେ ଦେବି କହିକିରି, କିନ୍ତୁ ସବ୍ କଲେକ୍ଟର ଅଫିସ୍ ଆସବାର ଦ୍ୱାରା ମୁଇଁ ସବ୍ କଲେକ୍ଟର ଅଫିସ୍ ଯିବାର ପରେ ତାକର୍ ଥାନା ନିକେ ଯିବାର୍ ଲାଗି ପ୍ରତିଶ୍ରୁତି ଦେଇଛେ। କିନ୍ତୁ ମିଥ୍ୟା ଅଭିଯୋଗ ଏରା ସବୁ କରୁଛନ୍। ଇ ହାଲୋଲିଆ କଥାକେ ନେଇକିରି ଆଜ୍ଞା ମୋର୍ ନାଁ ଥି ସେନେ ଯାଇକିରି କେସ୍ଟା ଅଯଥା କରୁଛନ୍ ସେମାନେ। ଧର୍ମାନ୍ତରୀକରଣ ବନ୍ଦ ହଉ।